ଜୁହାର, ଜୟ ମା ମହାମାୟା। ଦୀପିକା ଭଞ୍ଜ ଚ୍ୟାନେଲକୁ ଆପଣମାନଙ୍କୁ ସ୍ୱାଗତ। ମୁଇଁ ତ ଭଲସେ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲସେ ଥିବେ। ଦେଖୁନ୍, ଗୁଡଲି ଇଟା କହୁଛେ, ଲାଇକ୍ କରବ, କମେଣ୍ଟ କରବ, ସବସ୍କ୍ରାଇବ୍ କରବ ବୋଲି କହୁଛେ। ଆମେ ବି କହୁଛେଁ, ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବ, କମେଣ୍ଟ କରବ, ସବସ୍କ୍ରାଇବ୍ କରବ ବୋଲି। ଏଟା ଆମେ ସକାଲୁ ସକାଲୁ ଶନିବାର ଦିନରେ ସକାଲୁ ସକାଲୁ ଏଟା ଭିଡ଼ିଓ ବନଉଛୁଁ ଆମେ। ଦେଖୁନ୍, ଗୁଡଲି ଆଉ ମୁଇଁ। ଆଉ ଇଟା ହେଲା ଶୁକ୍ରବାର ଦିନ ସନ୍ଧ୍ୟା ବେଲର୍ ଟାଇମ୍ ଏ। ଆମେ ଯାଇଥିଲୁ ବେଦି ବନେଇ ତଲ୍ ଘରକେ, ସମସ୍ତେ ଯାଇଥିଲୁ। ଆମର୍ ଘରେ ହେବା ବିହାଘର୍, ସେଥିର୍ଲାଗି ପହେଲା ବେଦି ବନାଲେ ପୂଜା ପାଠ କରା ଲାଗ୍ସି, ମାନେ ଦୀପ୍ ଗୁଟେ ଜାଲି ଲାଗ୍ସି, ଚାଉଲ୍ ଯୁଡ଼େ ଦେଇ ଲାଗ୍ସି ବେଲେ ଦାଦା ବତେଇ ଦଉଛନ୍ ଇଟା। ଆଉ ନାନୀ ବି ବତଉଛନ୍ ଦେଖୁନ୍, ଆଉ ଛୁଆ ପିଲାମାନଙ୍କୁ ଦେଖୁନ୍ କେନ୍ତା ହଉଛନ୍ ଯେ ପୁରା ସାନି ଘାଣ୍ଟି ଦଉଛନ୍ ଛୁଆମାନେ ଆମର୍ ଘରେ। ଆଉ ଏଟା ତଲ୍ ଘରେ, ତଲ୍ ଘରେ ନେ ଶ୍ରଦ୍ଧା ଛୁଆମାନଙ୍କୁ ଖେଲଉଛନ୍ ଦେଖୁନ୍, ହେଲେ କେନ୍ସି ଛୁଆ ମାନବାର୍ ନାଇଁ ତାଙ୍କର୍ କଥା। ଏଟା ଦେଖୁନ୍, ନାଚି ନାଚି ବତଉଛନ୍। ଆଉ ଏଟା ବାପା ବେଦି ବେନ୍ଦା ବନେଇ ବୁନା କରି ଦୀପ୍ ଗୁଟେ ଜାଲି ଦେଲେ ଆଉ ଚାଉଲ୍ ଯୁଡ଼େ ଦେଇଦେଲେ। ବେଦି ବନାବାର ଆଗରୁ ଦୀପ୍ ଦୁପା ଦେଇକରି ଜାଲି ଦେସନ୍, ପୂଜା କରିଦେସନ୍, ତାପରେ ବେଦି ବନାସନ୍, ମାଟି ଘଷିକରି ବେଦି ବନାହେସି। ଏଟା ବିହା ହେବା, ହଲ୍ଦି ହେବା, ସବୁ ହେବା। ଦେଖୁନ୍, ପୂଜା କରୁଛନ୍ ଆପା। ଦେଖୁନ୍, ଏଟା ଶନିବାର ଦିନ ସକାଲରେ। ଦେଖୁନ୍, ଏଟା ସୁଜି ଉପମା ହେଇଛେ, ଚନା ବନେଇଛୁଁ। ଆଉ ଏଟା ଡାଏଲ୍ ବି ହେଇଗଲାନ। ହେମା ନେବେ ଟିଫିନ୍, ସେଥିର୍ଲାଗି ରନ୍ଧା ବଢ଼ା ଚାଲିଛେ। ଏଟା ବାଲୁ ଭଜା ହେଇଛେ, ଏଟା ବାଇଗଣ ଭର୍ତ୍ତା ବି ବନାମା ହେମାର୍ ଲାଗି। ବଡ଼ି ଦେଇକରି ବାଇଗଣ ଭର୍ତ୍ତା ବନାମୁ। ଦେଖୁନ୍, ବଡ଼ିକେ ଭାଜି ଦଉଛେଁ ମୁଇଁ ଏଟା। ବାଇଗଣ ଭର୍ତ୍ତା ଏଟା ବନଉଛେଁ। ଟିଫିନ୍ ନେବେ ହେମା ଯେ ସେଥିର୍ ଲାଗି। ଦେଖୁନ୍, ଆଉ ଏଟା ଡାଏଲ୍ ବି ହେଇଗଲାନ ଦେଖୁନ୍। ଏଟା ସକାଲୁ ରାନ୍ଧି ଲାଗ୍ସି, ହେମା ନେସନ୍ 10 ବଜାକେ ଟିଫିନ୍ ତ ସେଥିର୍ ଲାଗି। ଏଟା କାକା ବାହାରେ ଖାଉଛନ୍ ନାସ୍ତା। ଦେଖୁନ୍, ଗୋଲୁକେ ଦେଖୁନ୍ କେନ୍ତା ହଉଛନ୍ ଯେ, ଗୋଲୁ ପିଲାକେ ଖାଲି ଦୌଡ଼ୁଛନ୍। ଦେଖୁନ୍, ଇନେ ରନ୍ଧା ବଢ଼ା ବି ଚାଲୁଛେ। ଏଟା ବାଇଗଣ ଭର୍ତ୍ତା ବସେଇଛେଁ, ଏଟା ଟିଫିନ୍ ବଦେଲି ହେମାର୍ ଲାଗି ଭାତ୍, ଡାଏଲ୍, ଆଲୁ ଭଜା, ବାଇଗଣ ଭର୍ତ୍ତା। ଦେଖୁନ୍, ଆଉ ଏଟା ବାରିଆଡ଼େ ମାନେ ଦେଖୁନ୍ ଖେଲୁଛନ୍ ତିନି ଜଣ କୁନି କାଚି। ମାନେ ଥିଲେ ତିନି ଜଣ ଆଉ କିଛି ଦରକାର ନାଇଁ ପଡ଼େ। ଦେଖୁନ୍ କେନ୍ତା ହଉଛନ୍ ଯେ, ଏମାନଙ୍କର୍ ଥିନ ଟାଇମ୍ ଆମର୍ ପାସ୍ ହେଇଯାଉଛେ। ଦେଖୁନ୍ ତିନି ଜଣକୁ। ଆଉ ଏମାନେ ଦେଖୁନ୍, ଚନା ଆଲୁ ତରକାରୀ ରାନ୍ଧମା। ଆଉ ଚନାକେ ତ ସିଝେଇ ଦେଇଛେଁ, ଚନା ସିଝେଇ ସାରିଛେଁ, ଆଲୁକେ ସିଝେଇଛେଁ। ଏଇଟା ଦେଖୁନ୍ ରାନ୍ଧମା ତରକାରୀ। ଆଉ ଏଟା ମୁଇଁ ଦେଖଉଛେଁ ଆମର୍ ବାରିକେ। ପହିଲା ଭିଡ଼ିଓଥି ଦେଖିଥିଲି କେତେ କେଚରା ହେଇଥିଲା ଆମର୍ ବାରି ଯେ, ଏଖେନ୍ ଦେଖୁନ୍ କେତେ ସଫା ହେଇଗଲା ଯେ, ସଫା କରାହେଇଛେ। ଏନେ ବିହାଘର୍ ହେବା, ଭୁଜି ହେବା ଇନେ, ସେଥିର୍ଲାଗି ସଫାସୁଫି କରାହଉଛେ। ଏଟା ମୁଇଁ ବାରିକେ ଦେଖେଇ ଦେସି, ଆମର୍ ବାରି କେତେ ସଫା ହେଇଛେ ବୋଲି। କେତେ କେଚରା ଥିଲା ଦେଖୁନ୍, କେତେ ସଫା ହେଇଗଲା। ଦେଖୁନ୍, ସଫା ହେଇଗଲା। ଏଇଟା 12 ବଜେ। ଦେଖୁନ୍, ଆମର୍ ଦୁକାନ ସାମନାନେ ତିନି ଜଣ କେନ୍ତା ହଉଛନ୍ ଯେ, ସେ ନାଲିନେ ପଥର ପକଉଛନ୍ ତିନି ଜଣ, ଉଣେଇ ଉଣେଇ ଆନି ଆନି। ଆପା ଦୁକାନେ ଅଛନ୍। ଏଇଟା ଦେଖୁନ୍ କେନ୍ତା ହଉଛନ୍, ଟିକେ ବନେଇ ଦେସି ଭିଡ଼ିଓ ବୋଇଲି। ଦେଖୁନ୍, ସବୁଆଡ଼େ ଯେନ୍ ଆଡ଼େ ଗଲେ ଖାଲି ଉତ୍ପାତ ହଉଛନ୍ ଏମାନେ ତିନି ଜଣ। ଦେଖୁନ୍। ଆଉ ଦେଖୁନ୍, ଛୋଟ ନିନି ଆସ୍ଲେ ତଲ୍ ଘରୁ। ଛୋଟ ନିନି ଦେଖୁନ୍ କେନ୍ତା କାକା ବୁହି କରି ଆନିଛନ୍ ଯେ, କେନ୍ତା ଦେଖୁଛନ୍ ମୋଟ ମୋଟ, ନାଇଁ କାନ୍ଦନ୍, ଯେନ୍ତା କଲେ ହେଲେ ବି ତାଙ୍କୁ। ଦେଖୁନ୍ କେନ୍ତା ବସି ଆଇଛନ୍ ଯେ। ଏଇଟା 1:30 ବଜା ଟାଇମ୍, ଆମର୍ ଖାଇବାର୍ ଟାଇମ୍ ଥି ଦେଖ ମୁଇଁ ବାଢୁଛେଁ ଭାତ୍। ଦେଖୁନ୍, ବଢ଼ା ଚାଲିଛେ, ଜହର୍ ଲୋକ୍ ଅଛୁ ନା ସେଥିର୍ ଲାଗି। ଏଇଟା ଗୁଡଲି 4 ବଜେ ଖାଉଛେ ଚାହା ଆଉ ବିସ୍କୁଟ୍। ଦେଖୁନ୍, ଟିଉସନ୍ ଯିବା, ସେଥିର୍ ଲାଗି ଚାହା ବିସ୍କୁଟ୍ ବସିକରି ଖାଉଛେ। ତାପରେ ନିଜେ ନିଜେ ଖାଇବି ମା କହେଲା। ଦେଖୁନ୍। ଆଉ ଟିଉସନ୍ନୁ ଆସିକରି ଦେଖୁନ୍, ଏଇଟା ପନିପରିବା ଆନିଛନ୍ ଦାଦା ଯେ ଗଦେଇ ଦେଇଛନ୍। ତାପରେ ନିଜେ ନ ଗଦେଇ ଦେଲା ସବୁ, ଆଉ ବାଛବି କହେଲା, ଆଉ କିନି ଆସ, କିନି ଆସ ବୋଲି କହୁଛେ। ଏନେ ଦାଦା ବଇଛନ୍। ଦେଖୁନ୍, ଏନେ କାକି ବି ବାହାରୁଛନ୍ ରନ୍ଧା ଘରୁ। ଦେଖୁନ୍, ଏଟା ରାତି ଟାଇମ୍ ଏ, ରାନ୍ଧୁଛେଁ ମୁଇଁ ବନ୍ଧାକୁବି ତରକାରୀ। ଏଟା ମସଲା କଷା ହଉଛେ। ଦେଖୁନ୍, ବନ୍ଧାକୁବି ତରକାରୀ ରନ୍ଧା ହେବା। ଦାଲ୍ ଭାତ୍ ହେଇଗଲାନ। ଏଟା ଗୋଲୁ ପିଲାକେ ଦେଖୁନ୍ କେନ୍ତା ଉତ୍ପାତ ହଉଛନ୍ ଯେ, ରାତିକା ଏଟା ଖାଇ ପିଇ କରି ତାଙ୍କର୍ ଖଟେ ନ ଖାଲି ଡେଗୁଛନ୍, ଆଉ କିଛି ନାଇଁ। ଦେଖୁନ୍ କେନ୍ତା ଡେଗୁଛନ୍ ଯେ, ଖାଲି ଉତ୍ପାତ ହଉଛନ୍ ଖାଲି, ରାତ୍ ଦିନ୍ ସମାନ କରୁଛନ୍ ଦେଖୁନ୍ ଛୁଆମାନେ ଆମର୍। ଆଉ ଏଟା ରାତି ଦୁର୍ଗା, ନାଇଁ, ତାର୍ ବାପା ଆଉ ଜୟନ୍ତ ଖାଇ ବଇଛନ୍। ମୋର୍ ଭିଡ଼ିଓ ଭଲ୍ ଲାଗ୍ବା ଯଦି ଲାଇକ୍ କରବେ, କମେଣ୍ଟ କରବେ ଆଉ ସବସ୍କ୍ରାଇବ୍।